ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଘରେ ଆମେ କେନ୍ତା କରି ଆମର କିଚେନ ୱେଷ୍ଟ ଆଉ ଗାର୍ଡେନ ୱେଷ୍ଟରୁ କମ୍ପୋଷ୍ଟ କରି ପାରମା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଏଟା ଦେଖୁନ୍, ମୋର କମ୍ପୋଷ୍ଟ ପୁରା ରେଡି ହେଇଗଲାନ। 4 ମାସ ଆଗରୁ ମୁଇଁ ଏଥିରେ ମୋର ଗାର୍ଡେନ ୱେଷ୍ଟ ଆଉ କିଚେନ ୱେଷ୍ଟ ସବୁ ଦେଇଥିଲି। ଦିନେ କେ ତ ଏଡେ ବଡ ବଡ ମାଠିଆ ସବୁ ପୁରେଇ ନାଇଁ ହୁଏ, ହେଥିଲାଗି ଧୀରେ ଧୀରେ କରି ଆମର ଘରେ ଯେତେ ବି କିଚେନ ୱେଷ୍ଟ ଆଉ ଗାର୍ଡେନ ୱେଷ୍ଟ ବାହାରୁଛେ, ସବୁକେ ଆଘୁ ଆମେ କଲେକ୍ଟ କରି କରି ଗୋଟେ ଜାଗାରେ ରଖମା, ତାପରେ ମାଠିଆରେ ଭରମା। ନାଇଲେ ତ ମାଠିଆରେ ବି ଧୀରେ ଧୀରେ ଭରି କରି ଯେତେବେଳେ ପୁରା ସେଟା ଭର୍ତ୍ତି ହେଇଯିବା, ଛାଡିଦେମା ଆମେ। ମ୍ୟାକ୍ସିମମ୍ ତ ଆମେ ଯେତେ ଦିନ ରଖଲେ ବି ଚଳବା, ବାକି ମିନିମମ୍ ମାଠିଆଟା ଭର୍ତ୍ତି ହେଲା ପରେ ଆମକୁ 3 ମାସ ଢାକବାକେ ହିଁ ପଡବା। ଆମେ କିଚେନ ୱେଷ୍ଟ, ଗାର୍ଡେନ ୱେଷ୍ଟର ମଝି ମଝିରେ ମାଟି ଦେଇ ଦଉଥୁମା। ଗାର୍ଡେନ ୱେଷ୍ଟରୁ ତ ମାଟି ପ୍ରାୟ ବାହାରସି ଏକା, କିଚେନ ୱେଷ୍ଟ ଖାଲି ଯଦି କରମା ବେଲେ ସେଥିରେ ମାଟି ଦେବାକେ ପଡସି। ଆଉ ଯଦି ଆମେ ଖାଲି ଗାର୍ଡେନ ୱେଷ୍ଟ କରୁଛୁ ବେଲେ ସେଥିରୁ ଆମ ଗମଲା ତଳ ମାଟି ବାହାରସି ଏକା, ତ ଆଉ ଏକ୍ସଟ୍ରା ମାଟି ଦେବାକେ ନାଇଁ ପଡେ। ସେଟାକେ ଏନ୍ତା 3 ମାସ ତକ ରଖିଦେମା ବେଲେ ଆପେ ଆପେ ସେଟା ଡିକମ୍ପୋଷ୍ଟ ହେଇଯିବା। ଆଉ ଡିକମ୍ପୋଷ୍ଟ ହେଲା ପରେ ଆମେ ଏଟାକେ 2-3 ଦିନ ଲାଗି ଶୁଖେଇ ଦେମା। ଯଦି ନଭେମ୍ବରରୁ ଫେବୃଆରୀ ତକ୍ ଇ କାମଟା କରୁଛୁଁ ବେଲେ ତ ଖରାରେ ରଖଲେ ବି ଚଳବା। ବାକି ଖରା ଦିନ ଯଦି କରୁଛୁଁ, ଫେବୃଆରୀ ପରେ ଯଦି ଆମର କମ୍ପୋଷ୍ଟକେ ରେଡି କରୁଛୁଁ ବେଲେ କେବେ ବି ଖରାରେ ଆମେ ନାଇଁ ଶୁଖାଉଁ, ଛାଇ ଜାଗାରେ ଶୁଖାବାକେ ଚେଷ୍ଟା କର୍ମା। ପବନ ବାଜବା ଆଉ ଟାଣ ଖରା ଯେନ୍ତା ଇତାର ଉପରେ ନାଇଁ ପଡୁଥିବା, ସେନ୍ତା ଜାଗାରେ ହିଁ ଶୁଖାମା। ଶୀତ ଦିନ ହେଥିର୍ ଲାଗି ଏଟା କଲେ ବହୁତ ବଢିଆ, ଖରା ପାଇଲେ ବି ବେଶୀ କିଛି ଖରାପ ନାଇଁ ହୁଏ। ଯେନ୍ ବି କମ୍ପୋଷ୍ଟ ହଉ, ସେଥିରେ ପୋକ ଲାଗଲେ ହିଁ ସେଟା ଡିକମ୍ପୋଷ୍ଟ ହେସି। ତ ବହୁତ ଜଣ କହେସନ୍, ଆମେ କମ୍ପୋଷ୍ଟ କଲେ କିଛି ବି ପୋକ ନାଇଁ ହୁଏ, ତ ସେଟା ଠିକ୍ ନୁହେସେ, ବାଧ୍ୟ ପୋକ ହେବା ଏକା। ତ ଆମେ ସେ ପୋକକେ ନାଇଁ ଡରୁ। କିଚେନ ୱେଷ୍ଟ ହଉ କି କାଉଡଙ୍ଗ କମ୍ପୋଷ୍ଟ ହଉ, ସେଟା ଯେତେବେଳେ ଡିକମ୍ପୋଷ୍ଟ ହେସି, ପୋକ ମାନଙ୍କର ଦ୍ୱାରା ହିଁ ହେସି। ତ ଛୋଟ ଛୋଟ ପୋକ ମାନେ ସେଥିରେ ଲାଗଲେ ହିଁ ସେମାନେ ସେ ଜିନିଷ ସବୁ ଖାଇକିରି ଡିକମ୍ପୋଷ୍ଟ କରି ପାରବେ। ତ ବିନା ପୋକରେ କେବେ ବି ଏଟା ଡିକମ୍ପୋଷ୍ଟ ହେଇ ନାଇଁ ପାରେ। ଖାଲି ଲିଫ କମ୍ପୋଷ୍ଟଟା ଫଙ୍ଗସ ଦ୍ୱାରା ହେସି ଯେହେତୁ, ସେଟା ବିନା ପୋକରେ ହେଇପାରସି। ଖାଲି ଲିଫକେ ଯଦି ଆମେ କମ୍ପୋଷ୍ଟ କରମା, ମାନେ ଲିଫଟା ଫାର୍ଷ୍ଟ ଶୁଖବାକେ ପଡସି, ପତ୍ର ଶୁଖିଗଲା ପରେ ହିଁ ସେଟାକେ ଡିକମ୍ପୋଷ୍ଟ କରି ହେସି। ତ ସେଟା ଫଙ୍ଗସ ଦ୍ୱାରା ହେସି, ତ ସେଥିରେ ହିଁ ପୋକ ନାଇଁ ଲାଗେ। କି ଆମର କିଚେନ କମ୍ପୋଷ୍ଟ ଆମେ କରମା ବୋଇଲେ ସେଟା ବାଧ୍ୟ ପୋକ ଲାଗବା ଏକା। ଯେତେବେଳେ କମ୍ପୋଷ୍ଟ ରେଡି ହେଇଯିବା, ସବୁ ଡିକମ୍ପୋଷ୍ଟ ହେଇକରି ପୋକ ମାନେ ଆପେ ଆପେ ଏକା ସେଟା ଛାଡି କରି ପଳେଇ ଯାଏସନ୍, ନାଇଲେ ସେନ ମରି ଏକା ଯାଏସନ୍। ଆଉ ପୋକ ଦେଖବାକେ ନାଇଁ ମିଳେ। ଡିକମ୍ପୋଷ୍ଟ ହେଇଗଲା ପରେ ସେମାନେ ଆପେ ଏକା ପଳେଇ ଯାଏସନ୍। ଲାଷ୍ଟରେ ଫେର୍ ଏମାନଙ୍କୁ ଦିନେ 2 ଦିନ ଲାଗି ଏନ୍ତା ଛାଇରେ ଶୁଖେଇ ଦେଲା ପରେ ଯଦି ବାକି କିଛି ପୋକ ଜୋକ ଥିବେ ବୋଇଲେ ବି ସେମାନେ ବି ପଳେଇ ଯାଏସନ୍, ଆଉ ସେ ଜାଗାରେ ରହି ନାଇଁ ପାରନ୍। ତ ଏନ୍ତା ଶୁଖାବାରଟା ବି ଜରୁରୀ ଆଏ। ଆମର ଡିକମ୍ପୋଷ୍ଟ ହେଇଗଲା ପରେ ଆମେ ଦିନେ 2 ଦିନ ଲାଗି ପବନ ବାଜବାର ଲାଗି ଏଟା ମେଲା କରି ଛାଡିଦେମା। ତାପରେ ଯାଇକରି ଆମେ ଏଟାକେ ରେଡି କରି କରି ରଖି ପାରମା, ଷ୍ଟୋର କରି କରି ଆମେ ବହୁତ ଦିନ ତକ ଏଟା ରଖି ପାରମା। ଯେତେ ଦିନ ଆମେ ରଖଲେ ବି କିଛି ଖରାପ ନାଇଁ ହୁଏ। ଆଉ ଏଟା ଟିକେ ଶୁଖିଗଲା ପରେ ଗଛରେ ଦେଲେ ବି ଖରାପ ନାଇଁ ହୁଏ। ଡାଇରେକ୍ଟ ଦେଲେ ଗଛରେ ଖରାପ ହେସି, ଯେହେତୁ 2 ଦିନ ପବନ ବାଜବାର ଲାଗି ଆମେ ଛାଡିଦେମା, ତାପରେ ହିଁ ଆମର ଗଛରେ ଏଟା ଦେମା। ଏଟା ଦେଖୁନ୍, ମୁଇଁ ଆଗରୁ ଏକା ଏଇ ବସ୍ତାରେ ମୁଇଁ ସବୁ ମୋର ଗାର୍ଡେନ ୱେଷ୍ଟ ଆଉ କିଚେନ ୱେଷ୍ଟ ଭର୍ତ୍ତି କରି କରି ରଖିଥିଲି। ଏହେଦେ ମୋର ମାଠିଆ ମେଲା ହେଇଗଲା ଯେହେତୁ, ଏଟାକେ ମୁଇଁ ମୋର ମାଠିଆରେ ଦେଇ ଦଉଛେଁ। ଆମର ପାଖେ ଯଦି ଜାଗା ମାନେ ଅଛେ ମେଲାଟା, ତ ଆମେ ଦେଇ ପାରମା, ରଖି ପାରମା। ବାକି ଯଦି ନାଇଁ ନ ମେଲା ଜାଗା ବେଲେ ଆମେ ଏନ୍ତା ବସ୍ତାରେ ବି ଡିକମ୍ପୋଷ୍ଟ କରି ପାରମା। ମାଠିଆଟା ଯେହେତୁ ମାଟି ଜିନିଷ, ସେଥିରେ ପବନ ଯା ଆସ କରି ପାରସି, ତ ସେଥିରେ କଲେ ବହୁତ ବଢିଆ। ଆଉ ଯେନ୍ ମାନଙ୍କର ପାଖେ ମାଠିଆ ନାଇଁ ନ, ପ୍ଲାଷ୍ଟିକ ବାଲ୍ଟିନରେ ବି କରିପାରବେ। ପ୍ଲାଷ୍ଟିକ ବାଲ୍ଟିନରେ କଲେ ସେଥିରେ କିଛି ହୋଲ କରବାକେ ପଡସି, ଆଉ ଏଇ ସବୁ ଜିନିଷକେ ଢାଙ୍କୁଣୀ ଦେଇକରି ଘୋଡେଇ କରି ରଖଲେ ହିଁ ବଢିଆ। ନାଇଲେ ଯେହେତୁ ପୋକ ହେବା, ପୋକଟା ବାହାରକେ ଆସବା, ବାହାରକେ ପୋକ ଆସିଲେ ଦେଖଲେ ବି ଭଲ୍ ନାଇଁ ଲାଗେ। ଆଉ ଗଛ ପତ୍ର ଯାକ ଲାବା କି ଘରେ ଯେନ୍ ଜାଗାରେ ରଖଲେ ବି ସେଟା ପୋକ ଦେଖିଲେ ନିଜକେ ଖରାପ ଏକା ଲାଗ୍ସି। ତ ସବୁବେଳେ ଆମେ ଏଟାକେ ଘୋଡେଇ କରି ରଖମା ବେଲେ ଏ ପୋକ ଜୋକ ଆମକୁ ଦିଶେ ନାଇଁ, ତ ଆମକୁ କିଛି ଖରାପ ବି ନାଇଁ ଲାଗେ। ମୋର୍ ପାଖେ ଯେତେ ବି ୱେଷ୍ଟ ଅଛେ ସବୁ ମୁଇଁ ଦେଇ ଦଉଛେଁ। ଏଟା ଜାକି ଜାକି କରି ଆମେ ଯେତେ ଭରମା, ଦିନେ ଦିନେ ଛାଡି ଛାଡି କରି 2 ଦିନ 3 ଦିନ ପରେ ବି ଆମେ ଭରିତେ ଯିମା ବେଲେ ହେବା, କାହିଁକି 2-4 ଦିନ ପରେ ଏଟା ଦବି ଯିବା ଆଉ ବହୁତ ଜାଗା ଫେର୍ ଖାଲି ହେଇଯିବା। ତ ଆମର ଘରେ ଯେତେ ଯେତେ ୱେଷ୍ଟ ସାମାନ ବାହାରୁଥିବା, ଆମେ ଧୀରେ ଧୀରେ କରି ଏଥିରେ ଫେର୍ ଭରିତେ ଯାଉଥମା। ପେପରର ବି ଆମେ ୟୁଜ କରି ପାରମା, ପୁରୁଣା ନ୍ୟୁଜ ପେପର, ବହି ଖାତା କି କାର୍ଡବୋର୍ଡ, ଆମେ ଯେନ୍ଟା ବି ହେଲେ ୟୁଜ କରି ପାରମା। ସେଟାକେ କୁରକୁଟି କରି କରି ଦେମା ବେଲେ ମାଟିର କାମ ବି ସେ ଜିନିଷ ସବୁ କରିପାରସି। ବାକି ମାଟି ଯଦି ଅଛେ, ପ୍ରାୟ ମାଟି ଆମର ପାଖେ ଥିସି, ବେଶୀ ମାଟି ଯେହେତୁ ନାଇଁ ଲାଗେ, ଆମେ ଏଥିରେ ମାଟି ଦେଇକରି ଘୋଡେଇକରି ରଖିଦେମା ବେଲେ ଏ ମାଟିରୁ ଜର୍ମ ମାନେ ବାହାରବେ ଆଉ ସେଟାକେ ଡିକମ୍ପୋଷ୍ଟ କରବାରେ ସାହାଯ୍ୟ କରବେ। ଯେତେବେଳେ ପୁରା ମାଠିଆ ଭର୍ତ୍ତି ହେଇଯିବା, ଆମେ ଏଇ ମାଟି ଘୋଡେଇ ଦେମା। ମଝି ମଝିରେ ଗୋଟେ ଗୋଟେ ଲେୟାର ମାଟି ଦଉଥିଲେ ବି ବଢିଆ, ବାକି ବେଶୀ ମାଟି ଦେମା ବେଲେ ଆମର କମ୍ପୋଷ୍ଟଟା ଖାଲି ମାଟି ମାଟି ହେଇଯିବା। ସେଥିଲାଗି ଆମେ ବେଶୀ ମାଟି ନାଇଁ ଦେଇକରି କମ୍ ମାଟି ଦେଲେ ହିଁ ଭଲ୍। ଆଉ ଲାଷ୍ଟରେ ପାଣି ଦେଇଦେମା। ଯଦି କମ୍ କମ୍ କିଚେନ ୱେଷ୍ଟ ବାହାରୁଛେ ତ ବହୁତ ଦିନ ଲାଗବା ମାଠିଆ ଭରବାର ଲାଗି, ତ ଆମକୁ ମଝି ମଝିରେ ପାଣି ଛିଞ୍ଚବାକେ ହିଁ ପଡବା। ଇ ୱେଷ୍ଟ ସବୁ ଓଦା ରହିଲେ ଯାଇକରି ଡିକମ୍ପୋଷ୍ଟ ହେବା, ଯଦି ଶୁଖା ରହିଗଲା ବେଲେ ଠିକ ସେ ଡିକମ୍ପୋଷ୍ଟ ହେଇ ନାଇଁ ପାରେ। ସେଥିଲାଗି ପାଣି ମଝି ମଝିରେ ଆମକୁ ଛିଞ୍ଚବାକେ ହିଁ ପଡବା। ଆମେ ମାଠିଆରେ କରୁଁ କି ପ୍ଲାଷ୍ଟିକ ବାଲ୍ଟିରେ କରୁଁ, ଡ୍ରେନେଜ ହୋଲ ଗୋଟେ ନିଶ୍ଚୟ ରଖମା। ଯଦି ବେଶୀ ପାଣି ହେଇଗଲା ତ ଠିକ ସେ ଡିକମ୍ପୋଷ୍ଟ ହେଇ ନାଇଁ ପାରେ ଆଉ ସେ ଭିତରର ପୋକ ମାନେ ମରିଯିବେ। ତ ପାଣି ଯେନ୍ତା ବାହାରି ଆସବା, ଆମେ ସେଥିର୍ ଲାଗି ଡ୍ରେନେଜ ହୋଲ ନିଶ୍ଚୟ ରଖମା। ଡ୍ରେନେଜ ହୋଲ ଥିଲେ ଏକ୍ସଟ୍ରା ପାଣିଟା ଯେହେତୁ ବାହାରି ଆଏସି, ତ ସେଟା ଯେତକି ମଏଶ୍ଚର ଦରକାର ସେତକି ହିଁ ରହେବା, ବେଶୀ ଓଦା ନାଇଁ ହୁଏ। ହେଥିଲାଗି ଭଲସେ ଡିକମ୍ପୋଷ୍ଟ ହେଇପାରବା। ଆଉ ଯେତେ ଜଲଦି ଡିକମ୍ପୋଷ୍ଟ ହେବା, ଆମକୁ ସେତେ ଜଲଦି କମ୍ପୋଷ୍ଟ ମିଳି ବି ପାରବା। ଆଜି 2 ଦିନ ହେଲା ଶୁଖି ଗଲା ପରେ ଏଟା ମୁଇଁ ଏନ୍ତା ଗୁଟେ ଚାଲୁଣୀରେ ଏଟାକେ ଛାଣି ଦଉଛେଁ। ଟିକେ ପବନ ବାଜି ଗଲା ପରେ ଯେନ୍ ଉଦା ଉଦା ହେଇଛି ସେ ଶୁଖି ଯାଇସି, ତ ବହୁତ ଭଲସେ ଚଲେଇ ବି ହେଇଯାଇସି। ଟିକେ ବଡ ସାଇଜର ହୋଲ ଥିଲା ଚାଲୁଣୀରେ ଚଲେଇ ଦେଲେ କମ୍ପୋଷ୍ଟଟା ବହୁତ ବଢିଆ ଫାଇନ ହେଇକରି ବାହାରି ପାରବା। ଆଉ ଯେତେ ତାର ବେକାର ଅଂଶ ଅଛେ ସେଟା ଅଲଗା ହେଇଯିବା। ଦେଖୁନ୍, ପୁରା ଏଟା ଅଧା କରିଛେ ଆଉ କେତେ ବଢିଆ ଏଟା ପୁରା ବାହାରି ଗଲାନ। ଆଉ ଏଟା ଯେନ୍ଟା ମାନେ ଡିକମ୍ପୋଷ୍ଟ ନାଇଁ ହେଇ ସେଟା ପୁରା ଏଟା ବାହାରି ଆଇଛେ। ଘାଏ ଘାଏ ପୁରା ପ୍ଲାଷ୍ଟିକ ପିସ୍ ମାନେ ରହିଯାଇଥିସି, ତ ଆମେ ସେଟାକେ ବି କାଢି ପାରମା। ଏଟା ମାନେ ରହିଲେ ଗଛ ଖରାପ କରବା ଯେହେତୁ, ଏନ୍ତା ଚାଲୁଣୀରେ ଚଲେଇ ଦେମା ବୋଇଲେ ବେକାର ଜିନିଷ ସବୁ ବାହାର କରି ଆଏମା। ଆଉ ଆମର କମ୍ପୋଷ୍ଟକେ ଏଟା ଆମେ ଏନ୍ତା ଷ୍ଟୋର କରି କରି ରଖି ପାରମା। ଏବେ ଦେଖୁନ୍, ମୁଇଁ ପୁରା ମୋର୍ ସବୁ କମ୍ପୋଷ୍ଟକେ ରେଡି କରିଦେଲିନ। ଏଟା ପୁରା ଏତେଟେ କମ୍ପୋଷ୍ଟ ବାହାରି ପଡିଛେ। ଆଉ ଏତେ ଯେନ୍ ଏଟା ରହିଯାଇଛେ, ଯେନ୍ଟା ମାନେ ଡିକମ୍ପୋଷ୍ଟ ନାଇଁ ହେଇ, ଏଟାକେ ଆମେ ଫେର୍ ଘାଏ ଡିକମ୍ପୋଷ୍ଟ ହେବାର୍ ଲାଗି ଛାଡି ଦେଇ ପାରମା, ନାହେଲେ ଆମେ ଯେତେବେଳେ ଆମର ଗମଲା ରେଡି କରସୁଁ, ଏଟାକେ ଦେଇ ପାରମା। ଏଟା ଯେହେତୁ 50% ଡିକମ୍ପୋଷ୍ଟ ହେଇ ସାରିଛେ, ଗଛରେ ଦେଲେ କିଛି ଖରାପ ବି ନାଇଁ ହୁଏ। ନୂଆ ଗଛ ଲଗାଲା ବେଳେ ଆମେ ଯେତେବେଳେ ଗମଲାରେ ମାଟି ଦରକାର କରସି, ଆମେ ଏଟା ମାଟି ଲେଖେ ବି ୟୁଜ କରି ପାରମା। ଏଥିରେ ଯେହେତୁ କମ୍ପୋଷ୍ଟ ବି ଅଛେ, ଆମକୁ ଅଧିକା କମ୍ପୋଷ୍ଟ ଦେବାକେ ନାଇଁ ପଡେ, ଏଇ ଖାଲି ଏଟାକେ ବି ଆମେ ୟୁଜ କରି ପାରମା। ଏଟା ଦେଖୁନ୍, ପୁରା କେତେଟେ ପୁରା ବାଲ୍ଟିନରେ ଫେର୍ ବି ଅଛେ। ଆଉ ଏଟା ଆମେ ଏଟା ଏନ୍ତା କରି ଡିକମ୍ପୋଷ୍ଟ ହେବା, ଏଟା ଯେହେତୁ ହେଇ ସାରିଲାନ, ଆଉ ମାସେ ଭିତରେ ଏଟା ପୁରା ବହୁତ ଭଲସେ ବି ଡିକମ୍ପୋଷ୍ଟ ହେଇଯିବା। ବାକି ଆମେ ଏଟାକେ ସାଦା ବି ଗମଲାରେ ୟୁଜ କରି ପାରମା। ଏବେ ଏଇ ସବୁ କମ୍ପୋଷ୍ଟକେ ମୁଇଁ ମୋର୍ ବେଗ୍ ଗୁଟେରେ ଏଟା ରଖି ଦଉଛେଁ। ଏଟା ଗୁଟେ ଚାଉଳର ଆସିଥିଲା ଏଇ ବେଗରେ, ତ ଏନ୍ତା ଯେନ୍ଥିରେ ବି ହେଲେ ଗୁଟେ ଆମେ ଏନ୍ତା କମ୍ପୋଷ୍ଟ ମାନଙ୍କୁ ସବୁ ଷ୍ଟୋର କରି କରି ରଖିଦେମା ବେଲେ ସବୁଦିନ ଆମର ପାଖେ ରହିଯିବା ଆଉ ଆମେ ଧୀରେ ଧୀରେ ଗଛରେ ୟୁଜ କରି ପାରମା। କମ୍ପୋଷ୍ଟକେ ଚଲେଇ ଦେବାର ଦ୍ୱାରା ଯେନ୍ ବେକାର ପ୍ଲାଷ୍ଟିକ ମାନେ ଥିଲା ଏଥିରେ ସବୁ ବାହାରି ଆଇଲା, ହେଥିର୍ ଲାଗି ଚଲାବାଟା ବି ଜରୁରୀ। ଏଟା ସବୁ ବାହାର କରି ପାରମା। ଇ ବେକାର ଜିନିଷ ଯଦି କମ୍ପୋଷ୍ଟରେ ଥିତା ବେଲେ ଆମର ଗଛରେ ଖରାପ କରତା, ଏଟା ଗମଲାରେ ଦେଲେ ଫେର୍ ଗମଲା ଖରାପ ହେବା, ହେଥିର୍ ଲାଗି ଏଟାକେ କାଢି ଦେବାଟା ବହୁତ ଭଲ୍ ଏ। ମୁଇଁ ଭାବୁଛେଁ ଟିପ୍ସ ସବୁ ଆପଣମାନଙ୍କ ହେଲ୍ପରେ ଆସବା ବୋଲିକରି। ଆପଣମାନେ ବି ଘରେ ବହୁତ ପୁରା ଇଜିରେ ଏନ୍ତା କମ୍ପୋଷ୍ଟ ରେଡି କରୁନ୍। ବେକାରରୁ ବେକାର ପଇସା ଦେଇକରି କମ୍ପୋଷ୍ଟ କିଣବାର ଅପେକ୍ଷା ନିଜେ ଘରେ ବନାବାଟା ବହୁତ ଭଲ୍ ଏ। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।